ଏଟା ପରଜା ମାନଙ୍କର କହୁଛେଁ। ପରଜା କାମ ବଢ଼େ କାଏଡ଼, ମନ ଦେଇ ଶୁନ ଭାଇ, ସବୁଦିନେ କବାର କରୁଥିବୁ କହି ନି ପାରୁଛୁ ଯେଇ, ହଲ୍ ଗୁଟେ ଘିନବୁ ବଏଲେ ଧାଇଁବୁ ବଜାର ବଜାର, ଗୁଟେ ହଲ୍‌କେ ଲାଗ୍ବା ସେନ 20-30 ହଜାର, ଗୁଟେ ହଲ୍‌କେ ଲାଗ୍ବା ସେନ ଯୁଡ଼େ ନଙ୍ଗଲ ଜୁଏଡ଼, ଆର୍ ତରାତରି ଛାଚବାର୍ ଲାଗି ଲାଗ୍ବା ଗୁଟେ କୁଏଡ଼, ଦଁରା କସନ ସବୁ ଲାଗ୍ବା, ନଙ୍ଗଲ ଲାଗ୍ବା ଗୁଲି, ପରଜା କାମେ ଲାଗିଥିବୁ ନ କେଭେ ନି ପାରୁ ବୁଲି। ମାଇଝି ଇଆଡ଼େ ବାସି ନେଇ ନେବା, ଡୁଲି ମୁଡ଼ସା ହେବା ଠିଆ, ଛାଏତଲ୍ ଗୁଟେ ଠକାବୁ ଆର୍ ସେନ କରବୁ ଖୁଆ ପିଆ। ହଲ୍ ଜୁତି ଜୁତି ବୁନିଥିବୁ ଧାନ କେତେ ହେଇଯିବା ସେନ ଲଟା, ସବୁଦିନେ ଘିଚି ଘିଚି କରି ଦୁଖେଇ ଯାଉଥିବା ତୋର୍ ଅଁଟା। ରୁଆ କଲେ ଯେ କାଦୋ ଭିତରେ କେତେ ବୁଡୁଥିବା ଗୋଡ଼, ବେଲ୍ ବୁଡ଼ାକେ ଶୁଇଲା ବେଲକେ ଗୁର୍ଦୁ କରସି ତୋଡ଼। କୁଏଡ଼ ଗୁଟେ ଧରବୁ ଆରୁ ଗାଁ ବାନ୍ଧି ଯାଉଥିବୁ ପିଲା ଘାଇ, ମୂଷା ଦୁଏଲ ମାନେ ଚୁଟି ଚୁଟି କରି କେନ୍ସି ଗାଁ ନି ପାରୁଥି ଯେଇ। ସବୁଦିନେ ଖେତେ ବୁଲୁଥିବୁ ମନେ ହଉଥିବା ତୋର୍ ତାସ୍, ଦିନା ଦୁଇ ଯଦି ନି ଦେଖବୁ ବଲେ ସବୁ ହେଇଯିବା ନାସ୍। ଡୁଲି ମାନକୁ ଯେ ଚକଡ଼ା ଲାଗିଛେ ହେଇଗଲାନ ଲାଲ୍, ମାଇଝି ମାନେ ଯେ କୁରି ହେଇ ହେଇ ଘରେ ବିକୁଛନ୍ ବାଲ୍। ମାଇଝି ମାନେ ଯେ ଦା ଧରି ଧରି ଧାନ ଯାଏସନ୍ କାଟି ଆର୍ କବାର କରି କରି ଆଏଲା ବେଲକେ ବେଟି ଆନସନ୍ ଝାଟି। ଲୋକ୍ ମାନେ ଯେ କବାର କରୁଛନ୍ କେଭେ ନି ଫଟାତ୍ କାଟ୍, ସକାଲ ପାଏଲେ ଛୁଆ ମାନେ ଯେ ପଢ଼ି ଯାଏସନ୍ ପାଠ୍। କବାର କରି କରି ଆଏଲା ବେଲକେ ବୁଡ଼ି ଯାଉଛେ ବେଲ୍, ଖାଇ ପିଇ କରି ଶୋଇଲା ବେଲକେ ସବେ ମାଖୁଛନ୍ ତେଲ୍। କଷି ମିର୍ଚାକେ ତୁଲି ଆନୁଛନ୍, ଟିକେ ନି ଲାଗ୍ବାର ରାଗ୍, ଆର୍ କୁକୁରା ଅଣ୍ଡାକେ ଘିନି ଆନୁଛନ୍, ଘରେ କରୁଛନ୍ ପାକ୍। ଧାନ ମାନକୁ ଯେ ଭରା ବାନ୍ଧି ବାନ୍ଧି ଲଦବେ ଗୁଟେ ଗାଡ଼ି, ଯେନ୍ ବଲଦ ନାଇଁ ପାରଲେ ତାହାକେ ପିଟବେ ବାଡ଼ି। ଧାନ ବିକି କରି ଆନବେ କେ ଘିନି ଆନୁଛନ୍ ଶାଢ଼ୀ, ଆର୍ ଭାଙ୍ଗ ଘୋଡ଼ାକୁ କେନ୍ତା ଲାଗୁଛେ ଯେ କିଏ ନି ପାରୁଛନ୍ ଛାଡ଼ି। ସବୁ କେତେ ଡୁଲି ଧାନ ମରିଗଲା, କେତେ ଡୁଲି ଯେ ହେଲା, ଧାନ ମଡ଼ା ମେସିନ୍ ଆଏଲା କି କିଏ ନି ଛାଞ୍ଚବାର ଖଲା। 5:30କେ ଲାଇନ୍ କାଟସନ୍, 6:30କେ ଆଏସି। ତମର୍ ଗାଁ ସିନା ବୁଢ଼ା ସମର, ଆମର୍ ଗାଁଟା ବାଏସି। ମାଇଝି ମାନେ ଯେ ଘର୍ ଚଲଉଛନ୍, ତାକର୍ ହାତେ ଅଛେ ଚାବି। ମୁନୁଷ୍ ମାନେ ଯେ ମଦ ପିଉଛନ୍, କିଛି ନି ପାରବାର୍ ଭାବି। ଟୁକେଲ୍ ମାନେ ଯେ ଦଶରା ମାସେ କରି ଯାଏସନ୍ ଉଷା, ମଡ଼ାଲା ଧାନ୍‌କେ ଖାଇ ନଉଛନ୍ ଘରର୍ ପୁଟିଆ ମୂଷା। ମୁଗ୍ ବିରି ଯେ ତୁଲି ତୁଲି କରି କୁହି ଯାଉଛେ ସେଙ୍ଗା, ଖରା ଖରା ତେ ଶୁକେଇ ନେବେ ଆର୍ ପିଟବେ ବଉଁଶ ଠେଙ୍ଗା। ବରପଦରିଆ ମୁଗଫଲି ଜଗା ହେଇଛେ ଟିକେ ନେଇ ନ ଓଲ୍, ଶୁଖା ମାଟିକେ କୁଡ଼ି କୁଡ଼ି କରି ବାହାରି ପଡୁଛେ ଝୋଲ୍। ସବୁ ମୁଗଫଲି ମାଟି ରହିଗଲା, ଗୁଡ଼ା ଦୁଆଇଛେ ଡାଲେ, ସବୁ ମୁଗଫଲିକେ ତୁଲି ତୁଲି କରି ଶୁଖେଇ ନଉଛନ୍ ପାଲେ। ସାର୍ ଫାର୍ ଝେଟବାର୍ ଲାଗି ଯେ ଆବରି ହଉଛନ୍ ଲୋକ୍, ଦିନାଦୁ ବାଗିର୍ ଯେ ବାଗି ବୋଲଛୁ ଗୁର୍ଦୁ ଲାଗୁଛେ ପୋକ୍। ବାହାଲର୍ ଡୁଲି ଥି ସାର୍ ଝେଟଲୁ ଯେ କେନ୍ତା ହଉଛେ ବତର୍, ଗଛ୍ ମାନେ ଶୁଖିଗଲାନ, ହଲଦିଆ ହଉଛେ ପତର୍। ହେଡ଼କି ଡୁଲି ନୁକସାନ୍ ହେଲାନ, କେନ୍ତା କର୍ମା ଗୋ ବା, ଧାନ୍ ଗଛ୍ ଗୁଡ଼ା ଦୁ ଧର୍ ଆର୍ ତୁଇ ଉଷୋ ଦୁକାନ୍ ନିକେ ଯା। ଉଷୋ ବାଲା ବଲବା ଭାବରେ 700 ପଡ଼ବା ଟଙ୍କା, ଇଆଡ଼୍ ସିଆଡ଼୍ ଦେଖବା ଆର୍ ନି ଆନି ବଲବା ହେତ୍କି ଟଙ୍କା। ଭାଗେ ଉଷୋ ନେବ ବଲେ ବାବୁ ପଡ଼ବା 320, ଭିଟାମିନ୍ ଯୁଡ଼େ ଦଉଛେଁ ତତେ ପକାବୁ ମୁଡ଼େ ମୁଡ଼େ। ମେସିନ୍ ନୁରି ନୁରି କରି ବିଚରା ହେଇଗଲାନ ଇଆଡ଼େ ବେଲା, ତାର୍ ମିତ୍ ବୁଆକେ କହେଲା ବେଲକେ 3 ଦିନ ହେବା ବୋଲଛେ ମେଲା। ପୋକ୍ ଲାଗିଛନ୍ ବୋଲିକିରି ପିଲା କାଟି ନେଇଛେ ସବୁ ପାଏନ୍, ଡୁଲି ଯାଇକିରି ଶୁଖେଇ ଯାଇକିରି ମରି ବସଲାନ ଧାନ୍। ମାଗୋ ମା, ବାହାଲର୍ ଡୁଲି ଥି ଗୁର୍ଦୁ ଲାଗିଛନ୍ ମୂଷା। ତାର୍ ମାକେ କହେଲା ବେଲକେ ଟାଉଣି ଦେଖୁଛେ ଖୁସା। ତାର୍ ବୁଆକେ କହେଲା ବେଲକେ ମୁହଁକେ କରିଛେ ପୁଲା। ସବୁଦିନେ ଗାଁ ତରା କରସନ୍ ମାଖନ୍ ହୁଲା। ମୋର୍ ଗାଁଟା ହଉଛେ ସେନବାହାଲି, ନାଁଟା ମୁରଲୀ ସାହୁ। ଆର୍ ଖରା ତରା ସହି ନାଇଁ ପାରେ ଭାଇ, ତୁର୍ତି ମାରସି ଝଉ।